କାଲିଆ ନଟବର, ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆରେ ନବରଙ୍ଗିଆ ନଟବର। ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲା ରେ, ଯଶୋଦା ବୋଲୁଛେ ମୋର ପିଲା। ବାବୁରେ, ଦେବକୀ ବୋଲୁଛେ କୃଷ୍ଣ ମୋର ପିଲା, ଆରେ ଯଶୋଦା ବି ବୋଲୁଛେ କୃଷ୍ଣ ମୋର ପିଲା। ହେଲେ ଇ କୃଷ୍ଣ କାର ଲାଗି ଜନ୍ମ ହେଇଛେ ଯେ ମୋର ଦୁହି ମାସ ନି ପାଇବା? ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲା ରେ, ଯଶୋଦା ବୋଲୁଛେ ମୋର ପିଲା। ହେଲେ ମୁଇଁ ରାଧା ରସିଆରେ ନବରଙ୍ଗିଆ ନଟବର। ଏ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆ, ମୁଇଁ ତ ମୟୂର ଚୁଲିଆରେ ନବରଙ୍ଗିଆ ନଟବର। ସଖା, ଆହା ପ୍ରଭାତ ତୀର୍ଥରେ ଦେବକୀ ବୋଲା, ମୋର ପିଲା କଲା କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର ପିଲା କେରେ କେ ନେବ ମୋର ଠାନୁ। ପ୍ରଭାତ ତୀର୍ଥରେ ଦେବକୀ ବୋଲା, ମୋର ପିଲା କଲା କାହ୍ନୁ। ଯଶୋଦା ବୋଲୁଛେ ମୋର ପିଲା କେରେ କେ ନେବ ମୋର ଠାନୁ। ଇ ସମିଆ କେ ନାରଦ ଆଇଲେ, ଇ ସମିଆ କେ ନାରଦ ଆଇଲେ, ଇ ସମିଆ କେ ନାରଦ ଆଇଲେ। ଏ ସେ ତ ବଳ ଛଲିଆରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆରେ ନବରଙ୍ଗିଆ ନଟବର। ବାବୁରେ, ପ୍ରଭାତ ତୀର୍ଥ ମାନେ ପ୍ରଭାତ ତୀର୍ଥ କେ, ନଦୀ କେ ଗୁଟେ ତୀର୍ଥ କରାଗଲା। ସେଇ ତୀର୍ଥରେ ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର ଏବଂ ସ୍ୱର୍ଗର ମଧ୍ୟ ଦେବଗଣ ମାନେ ଉପସ୍ଥିତ ଥିଲେ। ଯେ ସେ ସମୟା କେ ମୋର ମା ଦେବକୀ ବି ଅଛେ ସେନେ, ଆର୍ ମୋର ମା ଯଶୋଦା ବି ଅଛେ। ବାବୁରେ, ବାବୁରେ, ଦେବକୀ ବୋଲୁଛେ କୃଷ୍ଣ ମୋର ପିଲା, ଆରେ ଯଶୋଦା ବୋଲୁଛେ କୃଷ୍ଣ ମୋର ପିଲା। ମୋର ଦୁହି ମା ମାର୍ ଲାଗି ଗଲେ। ସେ ବୋଲଛେ ମୋର ପିଲା, ସେ ବୋଲଛେ ମୋର ପିଲା। ଇ ସମୟ କେ ନାରଦ ଆଇଲେ, ର, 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 ର ବୋଇଲେ। ଏକଚୁଆଲି କୃଷ୍ଣ କାର ପିଲା ଯେ ପରୀକ୍ଷା କର୍ମା। ଆର୍ ତମେ ମୋର ଦୁହି ମା କାଁ ଲାଗି ମାର୍ ଲାଗୁଛ ବୋଇଲେ। ବାବୁରେ, ନାରଦ ବୋଇଲେ ମୋର କଥା ମାନେ ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର କ୍ଷୀର ପିଇବାରେ ସେ ବୋଲବା ମୋର ପୁଅ। ନାରଦ ବୋଇଲେ ମୋର କଥା ମାନେ ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର କ୍ଷୀର ପିଇବା ସେ ବୋଲବା ମୋର ପୁଅ। ଆରେ ଦେବକୀ ପିଆଲା କ୍ଷୀର ନାଇଁ ଗଲା, ପୁଅ ପୁଅ ବୋଲି କେତେ ଲଢୁଥିଲା, ପୁଅ ପୁଅ ବୋଲି କେତେ ଲଢୁଥିଲା। ଯେନ୍ ମା ମତେ ଜନ୍ମ ଦେଇଥିଲା, ସେଇ ମୋର ମା ଦେବକୀ ମନ ଭିତରେ, ମୁଁ ଅର୍ଥ ହଉଛେ ଗର୍ବ ଶବ୍ଦ। ବାବୁରେ, ମୁଇଁ ଯଦି ବୋଇଲୁ ବୋଇଲେ ଗର୍ବ କରିଦେଲୁ। ମୋର ପିଲା କୃଷ୍ଣ ବୋଲିକିରି ମୋର ମା ଛାତି ପିଟି କରି ଦେଖେଇ ହଉଥିଲା। ହେ ଗର୍ବ କରବାର ଲାଗି ମୋର ମା ସ୍ତନରୁ ଏକ ବୁନ୍ଦା ବି କ୍ଷୀର ନି ବାହାରଲା। ବାବୁରେ, ଭଗବାନ କେ ହୁଡ଼ି ଦେଲେ ବି ସହେବେ, ଢେକାଲ ପଥର ମାରେ ବି ସହେବେ, ହେଲେ ଭଗବାନ ଗର୍ବଟା ସହି ନି ପାରନ୍। ବାବୁରେ, ଇ ସମୟ କେ ଯେତେବେଳେ ମୋର ମା ଗର୍ବ କଲା ଆରୁ କୃଷ୍ଣ ମୋର ପିଲା, ମୁଇଁ ଜନ୍ମ କରିଛେ ପରେ ମୋର ସ୍ତନରୁ କ୍ଷୀର ନି ବାହାରଲେ, ନାରଦ କହୁଛେ, ଦେଖମା ତ ବଲ ଜାନତା, ହେ ଦେଖଲା ସୁରେ ଦେଖି ହେଇଗଲା ରେ ବାବୁ। ବାବୁରେ, ଆରେ ଦେବକୀ ପିଆଲା କ୍ଷୀର ନାଇଁ ଗଲା, ପୁଅ ପୁଅ ବୋଲି କେତେ କହୁଥିଲା, ପୁଅ ପୁଅ ବୋଲି କେତେ କହୁଥିଲା। ବାବୁରେ, ସଖା, କାଣା ହେଇଛେ ଜାନିଛ? ଯେନ୍ ମା ଗର୍ବ କଲା, ତାର ସ୍ତନରୁ ଏକ ବୁନ୍ଦା କ୍ଷୀର ନି ବାହାରଲା। ବିଧିର ମାର କେ କୁଲୁ ଚେପଟା ଇଆଡ଼େ। ଆରେ ଯଦି ପାଞ୍ଚ ଲୋକ ଯାଇଥିମା ସାଙ୍ଗେ, ଜଣେ କେ ଯଦି ମାଡ଼ ପଡ଼ିଗଲା ବୋଲେ ଆର୍ ଚାର୍ ଲୋକ କଲା କଲା ଖସରି ଦେସନ୍। ବୁଆ ମୁଇଁ ଥିଲେ ମୁଇଁ ମାର ଖାଇ ବୋଲ। ହଁ। ବାବୁରେ, ତେଣୁ କରି ବିଧିନ ମାର୍କେ କୁଲୁ ଚେପଟା ବେଲେ ମୋର ମା ଯଶୋଦା ଚିନ୍ତା କଲା। ଆରେ ଦେବକୀ ତ ଜନ୍ମ କରିଛେ, ତା ସ୍ତନରୁ କ୍ଷୀର ନି ବାହାରଲା, ମୁଇଁ ତ ପାଳନ କରିଛେ, ମୋର ସ୍ତନରୁ କା କ୍ଷୀର ବାହାରବା? ବାବୁରେ, ରହି ଦହି କରି ଯଶୋଦା କହୁଛେ, ମୋର ପିଲା ବୋଲୁଥିନି। ଆରେ ମୋର କ୍ଷୀରେ ଘର ଘିନୁ ଯିବା କାରେ ଲୋ ଘସା ମୁଇଁ ହେନି। ରହି ଦହି କରି ଯଶୋଦା କହୁଛେ, ମୋର ପିଲା ବୋଲୁଥିନି, ମୋର କ୍ଷୀରେ ଘର ଘିନୁ ଯିବା କାରେ ଲୋ ଘସା ମୁଇଁ ହେନି। ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କ୍ଷୀରି ଯାଇ ଟୁଡ଼ା ଉଛିଲି ଗଲା ରେ, କ୍ଷୀରି ଯାଇ ଟୁଡ଼ା ଉଛିଲି ଗଲା। ହେ ପ୍ରଭୁ ନାରାୟଣ ବୈକୁଣ୍ଠପତି ନିରାକାର ସ୍ୱାମୀ, ଯଦି ବି ପୁତ୍ର ସନ୍ତାନ ରୂପେ ଯଦି କିଛି ଛଳନା କରୁଛେ, ମୋ ସ୍ତନରୁ କ୍ଷୀର ନି ବାହାରୁ, ଆର୍ ଯଦି ମୋର ଦିହେଁ କିଛି ଅହଙ୍କାର, ହିଂସା, କପଟ ନାଇଁ ନ ବୋଇଲେ ପ୍ରଭୁ, ମତେ ଏତ୍କି ଲୁକେ ହିନସ୍ତା ନି କର ବୋଲିକିରି ମୋର ମା ଯଶୋଦା ଏତ୍କି ରହି ଦହି କରି କାନ୍ଦିକିରି ତା ସ୍ତନକେ ଚିପି ଦେଇଛନ୍। ସେଇ ସ୍ତନରୁ କ୍ଷୀର ଉଛିଲି ଗଲା କୃଷ୍ଣଙ୍କର ତୁଣ୍ଡରେ ଯାଇକରି। ବାବୁରେ, ହେନ୍ତା ଭାବ ଭରା ମା, ହେନ୍ତା ଭକ୍ତି ଭରା ମାକେ ବିପିନର ଲଖେ ମୁଡ଼ିଆରେ ନ, ବିପିନର ଲଖେ ମୁଡ଼ିଆରେ ନବରଙ୍ଗିଆ ନଟବର। ଏମି ତ ଘନ କାଲିଆ, ମୁଇଁ ତ ଜାମ ଡାଲିଗାରେ ନବରଙ୍ଗିଆ ନଟବର। ସଖା, ଇଟା ହେଲା କଲିଯୁଗ। ସତ୍ କହେଲେ ସତ୍ୟାନାଶ ଆର୍ ଅସତ୍ କଥା କହେବେ ବୋଲେ ବୈକୁଣ୍ଠେ ବାସ। ସଖା, ତେଣୁକରି କବି ଏକ ପଦ ଲେଖିଛନ୍, ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଆର୍ ଦେବତା ହେଲେ ବି ମରଇ। ଇଟା ହେଲା ମର୍ତ୍ତ୍ୟମଣ୍ଡଳ। ଇ ମର୍ତ୍ତ୍ୟମଣ୍ଡଳେ ଯେ ସତ୍ କଥା କହେବ ବୋଲେ ପୁଅ, ଭାତ ମୁଠେ ବି ନି ପାଉ। ଆର୍ ଯେତେ ଅସତ୍ କଥା କହେବୁ, ହେତେ ତତେ ଭଲ୍ ବଲବେ। ଯୁଗଟା ହେନ୍ତା। ଆରେ ଯଦି ପଟେ ଢୁଡାରେ ଦୁଇ ତିନି ପନ୍ ମାଛ୍ ଯଦି ଅଛନ୍ ବୋଲେ, ତୋର ସାଙ୍ଗେ କେହି ନି ଯନ୍, ତୁଇ ଏକଲା ଯିବାର ଲାଗି ଫେନ୍ ସେନକେ ଡରୁଛୁ। ଏ ପିଲେ, ସେ ଢୁଡାରେ ମାଛ ଅଛନ୍ କାଁ ବୋ, ଦୁଇ ତିନି ଟିନ୍ ହେବା। ଗଲା ବେଲକେ ଦୁଇ ପଟ୍ ପାସଲେ ପାଇବୁ, ତୋର ସାଙ୍ଗେ 10 ଲୋକ୍ ପଲେଇ ଯିବେ। ଜାନଛୁ କି ନି? ବାବୁରେ, ତେଣୁ କରି ଏଇ କଲି ଯୁଗରେ ଚଲବାର ଲାଗି ହେଲେ କଲିକେ ଯୁଗି କରି ଚଲବୁ ବେଲେ ଚଲି ପାରବୁ। ହାତେ ନାପି ଦେ ଆର୍ କାନେ ନ ଚାଲ, ଆର୍ କାନେକେ ଛାଡ଼ି ଦେଇଥା। ବଇଲେ କଲିକେ ଯୁଗ ବୋଲୁଛେ ବୋ। ବେଶ, ବାବୁରେ, ସେଦିନ ଚୈତନ୍ୟ ମହାପ୍ରଭୁ ଏକ ପଦ ଲେଖିଛନ୍। କାଣା ଲେଖିଛନ୍ ଜାନଛ? କହିଦିଅ। ଦିନେ ନାଇଁ ପାରଲୁ ନାମ ଧରି ରେ, ଟୁନେ କୃଷ୍ଣ ଶ୍ରୀ ହରି। ଦିନେ ନାଇଁ ପାରଲୁ ନାମ ଧରି, ଦିନେ ନାଇଁ ପାରଲୁ ନାମ ଧରି ରେ, ଟୁନେ କୃଷ୍ଣ ଶ୍ରୀ ହରି। ସଖା ହୋ। ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ ରେ, ହେଲୁ ଧନ ଧନ, ହେଲୁ ଧନ ଧନ। ବାବୁରେ, ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ଏ ତୋର ଭାଇକେ ହେଲୁ ଭଗାରୀ, ଏ ତୋର ଭାଇକେ ହେଲୁ ଭଗାରୀ ରେ, ସବୁ ଦେଲୁ ପାଶୋରି। ଏ ଦିନେ ନାଇଁ ପାରଲୁ ନାମ ଧରି, ଦିନେ ନାଇଁ ପାରଲୁ ନାମ ଧରି ରେ ଟୁଣେ ରେ ଟୁଣେ କୃଷ୍ଣ ଶ୍ରୀ ହରି। ବାବୁରେ, ମା ବୁଆ କେଡ଼େ ଦୁଃଖେ ଜନମ କଲେ, ଆରେ ତାକେ ତୁଇ ନାଇଁ ପାରଲୁ ଜାନି ରେ ମନ, ତାକେ ତୁଇ ନାଇଁ ପାରଲୁ ଜାନି। ଆରେ ଗର୍ଭଧାରୀ ମାକେ ଘରୁ ଖେଦି ଦେଲୁ, ତୁଇ ତ ନାଇଁ ଦେଲୁ ଥିର ପାନି ରେ ମନ, ନାଇଁ ଦେଲୁ ଥିର ପାନି। ମାଝିର କଥାକେ ଗାର ନାଇଁ କାଟୁ, ଗାର ନାଇଁ କାଟୁ, ଗାର ନାଇଁ କାଟୁ। ବାବୁରେ, ବଢ଼ିଆ ବାବୁଟେ ଆଜି ଅଛୁ ବଲ। ମାଝିର କଥାକେ ଗାର ନାଇଁ କାଟୁ, ଗାର ନାଇଁ କାଟୁ, ଗାର ନାଇଁ କାଟୁ। କାଁ ହେଲା ଇ ମାହିର କଥା, ଗାର ନି କାଟୁ, ହଏ ହଏ ବୋଲଛୁ? କାଦି ଲାଗି? ରହ ତ ବାବା, ସବୁ ଖୋଲି ଦେ। ତମେ ଭାତ ବି ଖାଉଛ, ହାଣ୍ଡ ବି ବୋହିକିରି ପଲଉଛ, ମହା ମୁସ୍କିଲ। ବାବୁରେ, କହେମା, କହେମା, ହରବର ନି ହ। ବାବୁରେ, ସଖା, ମାଝିର କଥାକେ ଗାର ନାଇଁ କାଟୁ। କାଁ ହେଲା ଜାନଛ ସଖା? ଆରେ ନିଜର ମା ବୁଆକେ ଜର ଆନୁଥିବେ, ଯାରେ ପୁଅ ଔଷଧଟେ ଆନି ଦେ ବଏଲେ, ଥିବା ଯେ ତୋର ମାଝି ହଏ ଗୋ। ଇ ତୋର ବୁଆ ଆର୍ ତୋର ମା କେତେ ଦିନ ବଞ୍ଚବେ, ଇତାର ଲାଗି ହେ ହସ୍ପିଟାଲକେ ନେଇକରି ତୁଇ ଔଷଧ ଆନି ଯିବୁ। ହେ ଅଙ୍ଗନବାଡି ନିକେ କି ଆଶା ଦିଦି ନିକେ ଯା, ପାରାସିଟାମଲ 650 ଡୋଲୋ ଗୁଟେ ଧରି ଆନବ, ଖୋଇଦେଲେ ତ ଜର ଛାଡି ଯିବା। ନିଜର ମା ବୁଆକେ ହେଇକରି। ଆଁ? ବାବୁରେ, ଆର୍ ମା ଯଦି ମାଝି କହେଲା ହଏ ଗୋ। ଦେଖ ତ ମା, ଆମର ହେନ ପରେ ବଢିଆ ଯାତ୍ରା ହେଉଛେ। କାଁ ଯାତ୍ରା? କଂସ ଦରବାର। ହଁ। ଆର୍ ମା ଦେଖ, ଇ ଖନେ ଶାଢୀକେ ସବୁଦିନ ପିନ୍ଧିକରି ଯାଉଥିମି ନ କାଁ ଗୋ? ଇଟା ମନ୍ଦିର ପ୍ରତିଷ୍ଠା ବେଲା। ନାଇଁ, ନାଇଁ, ଇଟା କେନ ମନ୍ଦିର ପ୍ରତିଷ୍ଠା, ମୁଇଁ ଭାବାର୍ଥର କଥା କହୁଛେ। ଓହୋ, କଂସ ଯାତ୍ରା ହେଇରହୁଛେ। ବାବୁରେ, ହଁ ବା। ଆଜିକାଲି ପ୍ରତ୍ୟେକ ଜାଗାରେ, ହଁ, ପହ୍ଲା ରୁଇଲା ଭଲିଆ ହେଇଗଲାନ କିନି କଂସ ଯାତ୍ରା। ଏ, ଆମର ଗାଁ ତ 11-12 ଦିନ ହେଇଛେ ରେ। 11 କି 12 ଦିନ। ହଁ। ପୁଅ କେତେ ଖାଇଦେବୁ? ହେଥିର୍ ଗୁନୁ ତୋର କଥା କହୁଛେ ମୁଇଁ ଇଟା। ବାବୁରେ, ଯେତେବେଳକେ ହଏ ଗୋ ଶାଢୀ ଖଣ୍ଡେ ଘିନିଦିଅ ବଏଲେ, ଇଆଡ଼େ ଧାନ ନି ପୁର୍ରେଇ ଥିବା ନ ଆଘ ମାଝି ଲାଗି ଲାଗ କରି ଯିବା, ଧାନ ଲାଗି ଶାଢୀ ଆନବା। କାଁ ହେଲା ଜାନବା? କାଁ ହେଲା ଜାନବା? ହଁ। ମାଝି ଯଦି ନି ଘିନିଦେଲୁ ଶାଢୀ ବଏଲେ ତତେ ରଖି ବସି ନି ଦିଏ। ସକାଲ ପାଇଲେ ଘା, ସକାଲ ପାଇଲେ ଘା, ଛାନିରେ କୁଆ ନି ବସନ୍। ବାବୁରେ, ମାଝିର କଥାକେ ଗାର ନାଇଁ କାଟୁ, ଗାର ନାଇଁ କାଟୁ, ଗାର ନାଇଁ କାଟୁ। ଶାଢୀ ଘିନି ଦେସୁ ବାରି ବାରି, ଶାଢୀ ଘିନି ଦେସୁ ବାରି ବାରି ରେ ସବୁ ଦେଲୁ ପାସିରି। ଏ ଦିନେ ନ ପରାଲୁ ନାମ ଧରି, ଦିନେ ନ ପରାଲୁ ନାମ ଧରି ରେ ଟୁଣେ, ରେ ଟୁଣେ କୃଷ୍ଣ ଶ୍ରୀ ହରି। ଆର୍ ଗୁଟେ କଥା, ଆରେ କୁଟୁମର ଜଞ୍ଜାଲେ ପଡ଼ି ରେ ପାଗଲ, ଆର୍ ସବୁ ତ ଗଲୁ ନ ଭୁଲି ରେ ତୁଇ, ସବୁ ତ ଗଲୁ ନ ଭୁଲି। ଆରେ ତୋର ପୁଅ ଝି ତୋତେ ହେନ୍ତା କରବେ, ଏ ଜାନିତା, ତୋର ନା କାଁ, ନା କାଁ ପାସରି ଦେସି। ଆରେ ବାବୁଲାଲ ତୁଇ ରେ ସତେ ଜାନିଥା ବାବୁଲାଲ ତୁଇ। ବାବୁରେ, ଆରେ ନିଜର ମା ବୁଆକେ ତୁଇ ଯେନ୍ତା କରିଥିବୁ, କାଲକେ ତୋର ପୁଅ ଝି ତୋତେ ହେନ୍ତା ସିଓର କରବେ। ବିଧିର ବିଧାନ କେଭେ ଅଟଳ ନି ହୁଏ। ବାବୁରେ, କାଁ ହେଇଛେ ଜାନଛୁ? ତୁଇ ନିଜର କୁଟୁମ ବାଟୁମ ବୋଲିକରି ତୁଇ ତ ଗୁଟେ ବୁଢ଼ାକେ ଦେଖିକରି ପରିହାସ ନି କରବୁ। ବୃଦ୍ଧ କାଳ ବୟସର ବୁଢ଼ା ଗୁଟେକେ ଦେଖିକରି ତାହାକେ ପରିହାସ ନି କରବୁ। କାରଣଟା କାଣା, ତୁଇ ହେନ୍ତା ହେଇ ଆସବୁ। ବାବୁରେ, ତଲି ବଡ୍ଡାକେ ଦେଖିକରି ଉପର ବଡ୍ଡା ହସୁଛେ, ଆର୍ ର ରେ ଉପରି ବଡ୍ଡା, ତୋର ବି ଦିନ କାଲ ଆସୁଛେ। ହେନ୍ତା କଥା। କୁଟୁମର ଜଞ୍ଜାଲେ ପଡ଼ି ରେ ପାଗଲା, ସବୁ ଗଲୁ ନ ତ ଭୁଲି ରେ ତୁଇ, ସବୁ ଗଲୁ ନ ତ ଭୁଲି। ତୋର ପୁଅ ଝିରେ ତୋତେ ହେନ୍ତା କରବେ, ଆରେ ନାଇଁ ପାରୁଛୁ କା ଜାନି ରେ ତୁଇ, ନାଇଁ ପାରୁଛୁ କା ଜାନି। ବିପିନ ବୋଲୁଛେ ହେତା ବୁତି ପଛେ, ବିପିନ ବୋଲୁଛେ ହେତା ବୁତି ପଛେ, ହେତା ବୁତି ପଛେ, ହେତା ବୁତି ପଛେ। ବାବୁରେ, ତତେ ଯମ ନେଲେ ପିଠି ମାରି, ତତେ ଯମ ନେବା ପିଠି ମାରି ରେ ଦିନେ। ଏ ତତେ ଯମ ନେବା ପିଠି ମାରି, ଏ ତତେ ଯମ ନେବା ପିଠି ମାରି ରେ ସବୁ ଦେଲୁ ପାସିରି।